କାଣା ନଚାଟା କା? କାଁ ହେଲା ଯେ ଅଟକି ବାପା? ମୁଇଁ ଆସୁଛେଁ, ଅଟକି। ପାକ ମରି ଗଲି ଗୋ। ନଚାଟା କାଣା ନଚାଟା କା? ପାଠ୍ ସାଠ୍ କିଛି ନାଇଁ ନ? ପାଠ୍ ସାଠ୍ କିଛି ନାଇଁ ନ ବୋଇଲେ ତୁମେ ବି ତ ଏନ୍ତା ଲୁଙ୍ଗି ଟେକି ଟେକି, ଟେକି ଟେକି ନାଚୁଥିଲ ବୋଇଲେ। ମୁଇଁ ବି ନାଚିବି ବୋଇଲେ ତୁଇ ବି ନାଚିବୁ କେଁ? ଆଉ କେନ୍ତା କରମି ବାପା, ଯେନ୍ତା ବୋଇଲେ କୋପଡ଼େ ଏନ୍ତା ହେବା ନା ଗୋ। ଘରକେ ଯାଉଛେଁ, ମୋର୍ ବାରିବାର ତକ୍ ଇନ ବସିକିନା ପଢୁତା। ପଢୁଥିମି? ହଁ। ଆଉ ଇ କେଚିଓ? ନେଇକରି ଯିବ? ଆଉ? ହଁ, ଠିକ୍ ଅଛେ, ତୁମେ ଯାଅ, ମୁଇଁ ଫେରେ ପଢୁଥିମି। ହଁ। କଲା ଶିକ୍ଷା ନିମନ୍ତେ ପାଠ୍ୟ ପୁସ୍ତକ ଅଷ୍ଟମ ଶ୍ରେଣୀ। ମୁଇଁ କେନ୍ଟା ପଢ଼୍ସି ଗା? ହଁ, ଇଟା ପଢ଼୍ମି। ମୋ ସଙ୍ଗୀତର ଜଗତ। ଇନ ଅଛେ ରାଜସ୍ଥାନୀ ଗୀତ। ନିମୁଡ଼ା ନିମୁଡ଼ା ନିମୁଡ଼ା। ଏ ନିମୁଡ଼ା ନିମୁଡ଼ା ନିମୁଡ଼ା। କାଣା ପଢୁଛୁ ଏଇଟା? କିଛି ନାଇଁ ଗୋ ବାପା, ନିମୁଡ଼ା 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 ପଢୁଛି। ଭଲସେ ପଢ। ଭଲସେ ପଢମି? ହଁ, ଠିକ୍ ଅଛେ, ମୁଇଁ ଭଲସେ ପଢୁଛେ, ହେଲା, ତୁମେ ଯାଅ। ଗଲେ କାଁ ବା? ହଁ। ନିମୁଡ଼ା ନିମୁଡ଼ା ନିମୁଡ଼ା, ଆରେ କାଞ୍ଚା କାଞ୍ଚା ଛୋଟା ଛୋଟା ନିମୁଡ଼ା लाई दो। ଆରେ लाई दो, लाई। ପଢେ ଆଇଲେ ନ। ମୁଇଁ ସବୁବେଲେ ପଢଲା ପଢଲା ବେଲେ କେନ୍ତା ଆସିକରି ଡିଷ୍ଟର୍ବ କରୁଛ? ଭଲସେ ପଢମି? ହଁ। ହଁ, ଭଲସେ ପଢୁଛେଁ, ହେଲା। ଯା, ତୁମେ ଘରକେ ଯା। ସବୁବେଲେ ଡିଷ୍ଟର୍ବ କରି ପଲେଇ ଆଇଛ କାଁ ଗୋ ବାପା? ଏ, ନିମୁଡ଼ା, ନିମୁଡ଼ା, ନିମୁଡ଼ା। ଆରେ କାଞ୍ଚା କାଞ୍ଚା ଛୋଟା ଛୋଟା ଲେମ୍ବୁଡ଼ା लाई दो। ଆରେ लाई दो, लाई दो, लाई दो। ଆରେ लाई दो, लाई दो, लाई दो, ଲେମ୍ବୁ लाई दो। ବାପା, ତୁମେ ସବୁବେଲେ ପଲେଇ ଆଇଛ କାଁ ଗୋ, ମୁଇଁ ପଢଲା ବେଲେ? କାଣା ପଢୁଥିଲୁ ଏଇଟା? ଏନ୍ତା ପଢସନ୍? ଦେଖ, ହଁ, କାଁ ହେଇଗଲା? ଗୁଟେ ବହି ପଢଲି ଯେ ରାଗୁଛ, ଅଲଗା ବହି ପଢମି ମୁଇଁ। ସାହିତ୍ୟ ସୁରଭି ଅଷ୍ଟମ ଶ୍ରେଣୀ। ଇ ବୁଆ ଗୋ, ଏଠାରେ ଏପରି ଲେଖା ହେଇଛି, ଦଣ କେମିତି କରନ୍ତି? କଥା ମୁଇଁ ଜାନଲି ନ। No, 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 no. ଏପରି ଲେଖା ହେଇଛି, ଦଣ କେମିତି କରନ୍ତି ବୋଇଲେ। ହେନ୍ତା ଲେଖା ହେଇଛି କେଁ? ହଁ, ହେଥିର୍ ଲାଗି ତ ମୁଇଁ ହି ହି ହା ହା, ହି ହି ହା ହା। ଭଲସେ ପଢ। ନି। ଭଲସେ ପଢ, ଭଲସେ ପଢ। ଭଲସେ ପଢ। ଏ ଯାଉ, ଆର୍ ନାଇଁ ପଢି ନ ମୁଇଁ। ସେ ଟୁକେଲ୍ ନମ୍ବର ଦେଇଥିଲା ମତେ, ମୁଇଁ, ମୋର୍ ବାପା ମୋବାଇଲ ଗୁଟେ କିନି ଦେଇଛନ୍ ଅନଲାଇନ କ୍ଲାସ କରବାର୍ ଲାଗି ବୋଇଲେ ମୁଇଁ ଏଛେନକା ଭିଡିଓ କଲିଂ ମୋର୍ ଗର୍ଲଫ୍ରେଣ୍ଡକେ କରମି ଏଛେନକା, ଆଉ କଥା ଟିକେ। ହ୍ୟାଲୋ, ଟଗର, କେନ୍ତା ଅଛୁ ରେ? ମୁଇଁ ସ୍କୁଲ ପ୍ୟାଣ୍ଟ ସାର୍ଟ ପିନ୍ଧିଛେଁ ଯେ, ଆଉ ବହି ପଢୁଥିଲି, ମୋର୍ ବାପା ପିନ୍ଧିଲେ ପିନ୍ଧିଲେ ବୋଇଲେ ମୁଇଁ ଟିକେ ହେଟା ବହି ପଢୁଥିଲି ବୋଇଲେ ହେଥିର୍ ଲାଗି ତୋତେ ଛୋର ଲାଗଲା ନା ବେ, ବୋଇଲେ ହେଥିର୍ ଲାଗି କଲ୍ କରିଛେଁ। ଜାନଲୁ କି ନି, ମୁଇଁ ତୋତେ ବହୁତ ଭଲ ପାଇଛି, I love you. ଆଁ? କାହା କଥା କହୁଛୁ? ଏ ଲୁଙ୍ଗିକେ ଖୋଜିଲ ନା ଗୋ ବାପା? ହଁ, କାହା କଥା କହୁଛୁ? କିଛି ନାଇଁ ଚେ ଗୋ। ହେଟା ମୋର୍ ସାଙ୍ଗ ଗୁଟେ ସ୍କୁଲ ନାଇଁ ଯିବାର ବୋଲୁଥିଲା ଯେ। ଏ ବୁଆ ଗୋ। ମୋର୍ ଛୁଆ ବହୁତ୍ ବିଗିଡ଼ି ଗଲାନ। କିଛି ଗୁଟେ କରବାକେ ପଡ଼ବା। ବହି ପଢ଼ ବେଲେ ଲେମୁଡ଼ା ଲେମୁଡ଼ା ପଢୁଛେ। ଅଲଗା ବହି ପଢ଼ ବେଲେ ଡଣ୍ ଶିଖୁଛେ। ଏନ୍ତା କେବେ ହେଇ ନାଇଁ ପାରେ। ଆଉ ଅନଲାଇନ କ୍ଲାସ କରମି ବଏଲା କେ ମୋବାଇଲ ଗୁଟେ ଘିନି ଦେଇଛେ, ସେଇ ଟୁକେଲ୍ ମତେ ଭିଡିଓ କଲ୍ କରୁଛେ। ଏନ୍ତା କେବେ ନା, ତାର ସାର୍‌କେ କଲ୍ କରବାକେ ପଡ଼ବା। ଟିକେ ଅଛେ। ହଁ ସାର୍, ଜଲଦି ଟିକେ ଆସୁନ୍। ବଡ଼ ହେଲେ କାଣା ହେବୁ ରେ? ମୁଇଁ ତ ବହିନୁ ଡାନ୍ସ ଶିଖ୍ନି ନ, ବଡ଼ ହେଲେ ଡାନ୍ସ ନାଚ୍ମି। ସ୍କୁଲ କାଁ ଅଧିକା ନାଇଁ ଯାଏ ରେ? ମୁଇଁ କାହିଁ ଯିମି ସ୍କୁଲ? ମାନେ ବଡ଼ କରି ଝାଲମୁଢ଼ି ବିକମି। ବଡ଼ ହେଲେ କାଣା ହେବୁ? ମୁଇଁ ସିଙ୍ଗର ହେମି, ଲିମୁଡ଼ା ଲିମୁଡ଼ା କରମି। ଏ ଲିମୁଡ଼ା, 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 ଏ ଲିମୁଡ଼ା, ଲିମୁଡ଼ା, ଆରେ କାକା, କାକା, ଛୋଟା, ଛୋଟା, ଲିମୁଡ଼ା ନାହିଁ ଗୋ। ଏ ଲିମୁଡ଼ା, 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 ଏ ଲିମୁଡ଼ା, ଲିମୁଡ଼ା, ଲିମୁଡ଼ା। ହେ, ପଢ଼ି ପୁଡ଼ା କାନେ ଯିବା ରେ? ସାର୍, ପଢ଼ି କରି ଆମେ କାଁ କରମୁ? ମୁଇଁ ତ ବଡ଼ ହେଲେ ଡାନ୍ସ ନାଚ୍ମି। ସାର୍, ମୁଇଁ ତ ରିକ୍ସା ଚଲାମି। ଆଉ ମୁଇଁ ତ ସିଙ୍ଗର ହେମି ଲିମୁଡ଼ା ଲିମୁଡ଼ା। ଆଉ ମୁଇଁ ତ ଝାଲମୁଢ଼ି ବିକମି। No, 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 no. ଇ ଛୁଆମାନକୁ ପାରି ନାଇଁ ହେଲା ରେ ବୁଆ। ଏ ରାନୀ। ଆଜ୍ଞା ସାର୍। ସେ କଦଲୀ ଘର କେନ୍ଟା ବୋ? ସାର୍, କଦଲୀ ନାଇଁ, କଲ୍ଡି ନା। ଓ, ଯେନ୍ଟା ବି କଦଲୀ ହଉ, କଲ୍ଡି ହଉ, ତାକର ଘର ଟିକେ ଦେଖାବୁ ଚା। ସେମାନଙ୍କର ଘର ବି ଟିକେ ଦେଖାବୁ। ହଁ ସାର୍, ଚାଲ। ଚଲ। ଆମକୁ ଛୁଆମାନକୁ ପାରି ନାଇଁ ହବ, ମା ହା। ଶଳା ଏ ଘର ପାଖେ ଅଛେ, ଶଳା ପଳାସରା ନେଇ ଆଣିକି। ଅଦରବାଟା ବୋଲି ନେଇ ଆନି ତମେ। ନାଇଁ। ହେଁ? କେଟା କହିବ? ଏଟା? କେଟା? ଇଟା ସାର୍। ସାର୍, ମୁଇଁ ଡାକୁଛେ ରହ। ଏ ଭମରା! ଭମରା ରେ! ଏ ଭମରା! ସାର୍, ତାକେ ଏନ୍ତା ଡାକଲେ ନାଇଁ ଶୁନେ। ଏ କେନ୍ତା ଡାକଲେ ଶୁନବା, ଏ ଡାକ ହେତାକେ ଜଲଦି। ଦେଖୋ ସାର୍, ଭମରା ରେ, ଭମରା ରେ, ସାର୍‌କେ ଅଥା ନାଇଁ କରନ, ଭମରା ରେ, ସାର୍‌କେ ଅଥା ନାଇଁ କରନ, ଭମରା ରେ। ହାଁ? କି ପୁଆ? ସାର୍, ଆମର୍ ଘରକେ କାହିଁ ଆଇଛ? ତୁଇ ପଢ଼ି ପୁଡ଼ା କେନେ ଯିବା? ପଢ଼ି ପୁଡ଼ା କେନେ ଯିବା? ପଢ଼ି? ହଏ। ସାର୍, ଇ ସବୁବେଲେ ବୁଲୁଥିସି। ସାର୍, ସ୍କୁଲରେ ବୁଲୁଥିସି। ଆର୍ କିଏ ପଚରାଲେ କହୁଛି କି, "ହଁ, ମୁଇଁ ସ୍କୁଲ ଯାଇଥିଲି, ଆଜି ଜଲଦି ଛୁଟି ହେଇଗଲା।" ଏ, ଗୁଟେ ମାରମି ଗୁଟେ ଚୁଚା ପୁଡ଼ା ଇନି ଗେଚଡ଼ି ଯିବାର ଗେଚଡ଼ି ଆବୁ। ଡାକୁଛେ। ସାର୍, ଆମେ ତ ଦିନେ ବେଲେ ହେଲେ ଯାଏସୁଁ। Oh, no! ଏ ଜଟି, ମାରମି ଗୁଟେ ପିଠା ଯେ ଖାଇବୁ ଛଟି। ମାରମି ଯେ ଲେହେଟି ପଡ଼ବୁ, ମାରା ପିଟା କରି ହେଇଛେ। ହାଁ? ତୋର ବୁଆ ଡାକ। ଆଁ? ତୋର ବୁଆ ଡାକ। ମୋର୍ ବୁଆ ମରିଗଲେ ଆଜ୍ଞା। ହାଁ? ମୋର୍ ବୁଆ ମରିଗଲେ। ଏ ବାବା। ଆଚ୍ଛା, ସକାଲେ ଚାହା ପିଉଥିଲେ ଆର୍ ମରିଗଲେ। ହଁ, ଓଇ 8 ବଜେ କଥା ଲାଗିଥିବ। ଆଁ? 8 ବଜେ କଥା ଲାଗିଥିଲେ। ଫୋନରେ କଥା, ହଁ, ହେଟା ତ ଫୋନରେ କଥା ଲାଗି ଚାଲଲା ପରେ ଚାହା ଟିକେ ଆନଲେ ଆର୍ ମୁଲକେ ପାକେଟ ପିଇଛନ୍ ସିନେ ଆର୍। ଏ ବାବା, ତୋର ବାପା ମରିଗଲେ? ଓଏ ରେ, ମରିଗଲେ। ହାଁ? ମୁତେ ଜିନ୍ତା ତନ୍ ମାରି ଦଉଛେ। ହଁ ରେ ଭୁମରା। No, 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 no. କେନ୍ତା ଏଇଟା ଗା? ଇହାଦେ ମତେ ଫୋନ କରିକି ଡାକିଥିଲେ। ହାଁ? ଓ, ଇଏ ମରିଗଲା ବୋଲୁଛେ। କାହାର କୋନ ଛୁଆଟେ ଏଇଟା? ବଡ଼େ ବଡ଼େ ମେଛା ଧରିଛେ। ଇଆଡ଼େ ଦେଖ, ଇଆଡ଼େ ଦେଖ। ଇଆଡ଼େ ଦେଖ। ହଁ, ଦେଖ। ମୋର୍ ନାଁ ହଉଛେ ଚମର। 10ଟାର ମାଇଝି ମୁଇଁ ବର। ହାଇଟ୍ କମ୍, ହାଇଟ୍ ଜାଦା। ଆଜ୍ଞା, କାଣା ହେଲା, ଡାକିଥିଲେ ଯେ ମତେ? ଯେ ଇଟା ମୋର୍ ଛୁଆମାନକୁ କେନ୍ତା ପାଠ ପଢ଼ଉଛନ୍? କେନ୍ତା, କାଣା ଭୁଲ୍ ହେଲା ଆଜ୍ଞା? କେତେବେଲେ ଲିମୁଡ଼ା ଲିମୁଡ଼ା ଗାଉଛେ, କେତେବେଲେ ଡାନ୍ସ ଶିଖଉଛେ, ଆଉ କେତେବେଲେ କନିଆ ମୁରେ ଭିଡିଓ କଲିଂ କଥା ହଉଛେ, କେତେବେଲେ ଝାଲମୁଢ଼ି ବିକି ଯାଉଛେ। କେନ୍ତା କଥା କହୁଛ? ମୁଇଁ ଆଜି ପଢ଼ିଯା, ମୁଇଁ ନାଇଁ ବିକି କେଁ? ଓ, ଦେଖମା, ଇହାଦେ। ଚଲ, ଦେଖ। ପ୍ରାର୍ଥନା ଷ୍ଟାର୍ଟ କରମା। ଏ, ମୁଇଁ ଯେନ୍ ପ୍ରାର୍ଥନା ମାନେ ଶିଖେଇଥିଲି, କହ। ଆଜ୍ଞା, ଯେନ୍ ପ୍ରାର୍ଥନା ଶିଖେଇଥିଲ? ହଁ, ପ୍ରାର୍ଥନା ମାନେ କହ। ଚାଲ କେଡ଼େ ଲାଇନ୍ ହୁଅ, ଲାଇନ୍ ହୁଅ। ସମସ୍ତେ ହାତ ଯୋଡ଼ି କରି ପ୍ରାର୍ଥନା କରିବା। ने मारी एंट्री, अरे दिल में बाजी घंटी, अरे टंग टड़ंग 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 टंग। No, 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 no. ତମକୁ ଇଟା ଶିଖେଇଥିଲି ମୁଇଁ? ହଁ ଆଜ୍ଞା, ହେଟା କାଲି। ହେଟା ତ ଶିଖେଇଥିଲେ ଆଜ୍ଞା। ନାଇଁ ରେ, ସେ ଫିଲ୍ମଟି ଦେଖିଥିଲି ଯେ ହେ ଗୀତ ବାହାରି ଗଲା ହେଟା। ହେ ପ୍ରଭୁ, ହେ ପ୍ରଭୁ। ଆଜ୍ଞା, ଗାଇମି ଗୋ। ହେନ୍ତା ଏଇଟା ଗାଉଛ? ନାଇଁ, ସେ ଭୁଲ ହେ। ତମର ପୁରା ଗାନା କେନ୍ ଶିଖବାର୍ ମୁଇଁ କାଁ କରମି ଆଜ୍ଞା? ଗାଇମି, ଗାଇମି। ହେଁ? गोलमाल है भाई, सब गोलमाल है। ମୋର ମାଇଣ୍ଡ ଖରାପ ଆରୁନେ କରନ, ମୁଇଁ ସିଙ୍ଗଲ ବି ନାଇଁ ନ, ମୋର ହିରୋଇନ ମତେ କଲ୍ କରନ। କାଁ କାଁ କହୁଛୁ ତୁଇ? ହଁ, କାଲିକା ମୁଇଁ ହେ ଆଲବମ୍ ଗୁଟେ ଦେଖିଥିଲି ତ, ବୋଲେ ହେ ଗୀତ ସ୍ୱର ରହିଯାଇଛେ ତ ଆଜ୍ଞା। ଫେର୍ ସେ କେନ୍ତା ଗାଉଛ? ତମର ଭୁଲ ଅଛେ ଆଜ୍ଞା। ଛୁଆମାନକୁ 24 ଘଣ୍ଟା ମୋବାଇଲ ଦେବ ବୋଲେ କେନ୍ତା? ମୁଇଁ କେନ୍ତା ଜାନିବି, ମାନେ ତ ନିଜେ ଅନଲାଇନ କ୍ଲାସ କରମୁ ବୋଲିକିନା ଭାବିଲି, ତୁମେ ଅନଲାଇନ କ୍ଲାସ କରମୁ ବୋଲି କହିଥିଲ। ହଁ ଆଜ୍ଞା, ଆମେ 2 ଘଣ୍ଟା କି ଘଣ୍ଟେ ଅନଲାଇନ କ୍ଲାସ କରମୁ, 24 ଘଣ୍ଟା ତ ନାଇଁ କରବା। ହେଁ? କରୁଛୁ 24 ଘଣ୍ଟା? ହେଲା ଆଜ୍ଞା, ବସ, ଏସନ ମୁଇଁ ଭଲ୍ ଭଲ୍ ସେ ଗୀତ ଗାଇମି, ଭଲ୍ ଭଲ୍ ସେ ଗାଇମି। ତେ ଫେଚଡ଼ ମଜାକ ନାଇଁ କରବ, ହେଲା? ନାଇଁ ତ ଘୁମ ଘୁମା କରି ଲଦି ଦେମି ପୁରା। ଆଖି ସିରିୟସ୍ ସିରିୟସ୍ କରି ବନ୍ଦ କର, ଆଉ ପ୍ରାର୍ଥନା କରମା, ହେଲା? ସେଲଫି ବେବୋ, ମୋର ସେଲଫି ବେବୋ, ଲେଫ୍ଟ ରାଇଟ କରି ମୋର ସୁନା ସେଲଫି ଗୁଟେ ଉଠେଇ ଦେ। ତୋର ପୁରା ସେଲଫି ବେବୋ। ମାରି ପକେଇଛ। ଏଇଟା ତମକୁ ପଢ଼ଉଛୁ ସ୍କୁଲରେ? ଫୁଡ଼ି ଦେମି ଏଛେନ୍। କାଁ କରବୁ? ଫୁଡ଼ି ଦେମି ନ। ବଜାମି ଗୁଟେ ଲେହେଣ୍ଡି ପଢ଼ଉଛୁ। ବାପା, ଫୁଡ଼ି ଦେମି ଏଛେନ୍ କହି। ତୁଇ ଏଇଟା କାଣା ଖାଉଛୁ? ମୋର୍ ହାତ ଦେଖିଆ ପିଟୁଛନ୍ ଯେ। ତୁଇ ଏଇଟା କାଣା ଖାଉଛୁ କହ ତ? ଏନ୍ତା ଶିଖାସନ୍ କେଁ? ନାଇଁ ଛେ ଗୋ ବାପା, ମଣ୍ଟୁ ଚୁଡ଼ିଆର ଗୀତ ଟିକେ। ମଣ୍ଟୁ ଚୁଡ଼ିଆର ଗୀତ ଆଇଛେ ଗାଇଦବୁ? ନାଇଁ, ହେଟା ମତେ ଭଲ୍ ଲାଗ୍ସି ଯେ ବାହାରି ଗଲା। ତମର ମାନେ ତ ଭୁଲ ଆଜ୍ଞା। ଆମର କାଁ ଭୁଲ? 24 ଘଣ୍ଟା ଛୁଆମାନଙ୍କୁ ମୋବାଇଲ ଦେବ। ଏଇ ଯୋ, କାଁ ଶିଖେଇ ମାନେ? ଏ, ଆଉଥରେ ଗାଇଲେ କହ। ଏ, ଆଉଥରେ ଗାଇଲେ କହ। ଲାଇନ୍ ଲଗାଅ। ଆଉଥରେ ଗାଇମା ପଡ଼େ ରେ। ଆଉଥରେ କହ। ହଁ। ଭଲସେ କହ। ସମସ୍ତେ ପୁରା ନୀରବତା ରକ୍ଷା କରି କରି, ପୁରା ଆଖି ବନ୍ଦ କରି କରି, ପୁରା ବିନା ହସା ହସି କରି କରି ଗୀତ ଗାଇବା। ହେଲା, ଆଖି ବନ୍ଦ କର, ସିରିୟସ୍ ସିରିୟସ୍, ହେଲା। ଚାଲ, ୱାନ୍, ଟୁ, ଥ୍ରୀ। ଗୁରୁଜୀ, ଗୁରୁଜୀ, ଚେରେ ଚଟିଆ। ଗୁରୁଜୀ ମରିଗଲା, ଉଠାମା ଖଟିଆ। ଏ, ମାରିଦେବ। ଦେଖ ତ, ତିନ୍ ବେଲେ ଆମେ। ଗୁରୁଜୀ ମରିଗଲା, ଉଠାମା ଖଟିଆ। ଉଠାମା ଖଟିଆ, ଉଠାମା ଖଟିଆ। 哎呦我的妈！